ଜୁହାର ବଲାଙ୍ଗୀର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ଏଇଟା ମୁଇଁ ଘରେ ଅଛେଁ ଗାଇସ୍। ତ ଏଇଟା ବହୁତ ଦିନର ଭିଡିଓ ଏ। ତ ମୁଇଁ ଗୁଟେ କଥାଟେ ଆପଣମାନଙ୍କୁ ନି କହବାର୍ ଥିଲି। ତ ମୁଇଁ ତାରାରୁ ଜବ୍ ଛାଡ଼ିଦେନି, ତ ସେନୁ ଛାଡ଼ଲା ପରେ ଏଟା ଆସିକରି ଏଟା ଅଛେଁ ମୁଇଁ ମୋର୍ କାକା ଘର ଘରେ। ତ ବହୁତ ଦିନ ମୁଇଁ ଜବ୍ ଛାଡ଼ିଦେଲିନ, ଆଉ ତାର୍ ପରର ଭିଡିଓ ଏ ଏଇଟା। ତ ଯେନ୍ ଦିନ ଜବ୍ ଛାଡ଼ଲି ସେଦିନର ଭିଡିଓ ନାଇଁ, ସେ 2 ଦିନ ପରର ଭିଡିଓ ଏ ଏଇଟା। ତ ମୁଇଁ ଏଇଟା ସକାଲୁ ଉଠନି ଆଉ ମୋର୍ ଲାଗି ଏଇଟା ଟିକେ ଚା ବନଉତିନି ସକାଲୁ ସକାଲୁ। ତ ଚା ଟିକେ ନି ପିଇଲେ ତ ଭଲ୍ ହିଁ ନି ଲାଗେ। ଆଉ ସକାଲୁ ଯେନ୍ତା କଲେ ଚା ହିଁ ଦରକାର, ଯେନ୍ ଥଣ୍ଡା ପଡୁଛେ ତ କହନି ନ ରେ ବୁଆ। ତାରପରେ ଏଇଟା ମୁଇଁ କେଜେ ସାନ୍ତରା ଆନିଥିଲି, ସେନୁ ଥିଲା ବେଲେ ନେଇକି ଯାଇଥିନି ଦୁକାନରୁ, ବାକି ସେଟା ଖାଇବି ନାଇଁ, ମାନେ ଖାଉଥିଲି, ବଟ୍ ହେତେ ବି ନି ଖାଉତେ, ତ ରହିଯାଇଥିଲା ଏଇଟା ଗୁଟେ, ତ ଏଇଟା ଖାଉଛେଁ ମୁଇଁ। ହେତେ ଦିନୁ ରଖିଛେଁ, ଗୁଟେ ଗୁଟେ କରି ଖାଉଛେଁ, କେତେବେଲେ ସେ ସାନ୍ତରା ସରୁ ହିଁ ନି ଥେ। ତାରପରେ ଇଭିନିଂ ଟାଇମ୍‌ରେ ଏଇଟା ଟିକେ ଆମେ ରାନୀ ସାଙ୍ଗେ ଦୁକାନ ଯାଇଥିନୁ, ତ ଇ ମତେ କହେଲା ମାର୍କେଟ ଯିମା, ତ ମୁଇଁ ତାହାକେ ଏଟା ସାଙ୍ଗ ଦେଇଥିନି। ଲାଷ୍ଟ ଟାଇମ୍ ଭେଟ୍ ବୋଲିକରି ଏଇଟା କହିଥିନି ତାହାକେ ଯେ ଲାଷ୍ଟ ଟାଇମ୍ ନି କହ, ଆଉ ବି ତ ଭେଟ୍ ପଡମା, ତୁଇ ତ ବଲାଙ୍ଗୀରରେ ରହୁଛୁ କହେଲା। ତାରପରେ ମୋର୍ ସାମାନ ପତର ଅଧା ଆନି ପଲେଇଥିନି ନ, ଆର୍ ବାକିଟା ଯେନ୍ଟା ଥିଲା ନି କେଁ ରାନୀ ଆନିଦେଲା ତଲକେ। ଏଇଟା ଦେଖ କେନ୍ତା ରକମ ହଉଛେ ଯେ ସେ ଛୁଆ ମାନଙ୍କର ଭଳିଆ ଲଟକି ଦଉଥିସି ନ ମୋର୍ ଦିହେଁ ସବୁବେଲେ। ଏଇଟା ଗୁଟେ, ଏଇଟା ବହୁତ ଓଜନ କରୁଥିଲା। ଆଉ ବି ସାରା ବେଗ୍ ଥିଲା, ମୋର୍ ବେଗ୍ ତ ଏତେ ସାରା ଥିଲା ଯେ କହନି ନ, ସେ ଘର ଭଳିଆ ବନେଇ ଦେଇଥିନି, ଏତେ ସାରା ସାମାନ ମୁଇଁ ରଖିଥିନି। ତ